ବିୟର ତ ବହୁତ ହେଇଗଲାନ ବୋ। ଯେ କିଆ ହେଲା? ମୋର୍ ବୁଆର ପାଖେ ବହୁତ ପଇସା ଅଛି। ବୁଆର ପଇସା ପଡ଼ଲେ କମାସି। ସତ୍ କଥା କହେଲୁ ବୋ। ଯେତେ ପଇସା ହେଲେ ପିମା ମଦ। ଯା ଡିକିନ ଅଛେ ବିୟର ପହେଲା ବାହାର କର ତ ପିମା, ପଛେ କଥାବାର୍ତ୍ତା ହେମା। ହଁ, ସିନେ। ଆନ୍। କାଁ ହେଲା ଭାଇ? କାଁ ହେଲା? କିଛି ନାଇଁ। କେନ୍ତା ସେଇଟା ହେଲା? ଏଟା ମୋର୍ ବହୁତ ଦିନୁ ଏନ୍ତା ହେଲାନ। କାହାକୁ ନାଇଁ କହେବୁ ଇ କଥାଟା। ହଁ, ହ୍ୟାଲୋ, ବିଶ୍ୱ ଭାଇ। କେନୁ ଅଛୁ ବୋ? ଆଜି ସବୁ ସାଙ୍ଗମାନେ ଭେଟ୍ ପଡ଼ିଛୁ, ଆ ନଦୀକେ ଆ। ଯାଉଛେଁ ରହ। ଆଉ ଟିକେ। ଯାଉଛେଁ, ଯାଉଛେଁ। ହଁ। ଯୋ ବାସନ, ଇମାନେ ସାଙ୍ଗମାନେ ଡାକୁଛନ୍। ବିଶ୍ୱ, ପୁଷ୍ପା, ଗଗନ ସଭେ ଅଛନ୍, ଯୋ। ଯୋ। ଭଲ୍ ତ। ଓ ପିଲା, ସେ ପଇସାଟା ନାଇଁ ଦେଇଥେ ତୁ, 500 ଟଙ୍କା ନେଇଛୁ, 2 ମାସ୍ ହେଲାନ ଆଉ। ଦେତୁ ବେଲା କେନା, କାମ୍ ଟିକେ ଅଛେ। ହେଁ ବୋ, ନାଇଁ ନେବୁ କେଁ? ତୁଇ ବି ବେଡ଼ା ହଉଛୁ ଯେ, ପଲଉଛେଁ କେନ୍କେ? ନେବୁ। ହବ, ସାଙ୍ଗ ତ ନାଇଁ ଦେବା ନ। ହବ, କାମଟା ରହିଯାଇଛେ, ଦେଖୁଛୁ କିନି, 500 ଟଙ୍କା। ଓ କର, ଟଙ୍କା 500 ଦେଇଥ ନିଜେ ହୋ। ଆସିବା ଲୋ, ମୋର୍ କେନୁ ପଇସା ଅଛି, ଧାନର୍ ପଇସା ନୁହେଁ କମ୍ ତେ। ତାହେଲେ ନେବ ଦେଖମା। ଛାଡ଼ ବୋ, ଦେବୁ ନ ତୁଇ ହେଟା, କାଁ ଏତେ ଭାବୁଛୁ? ହଁ ଭାଇ, ଠିକ୍ ଅଛି। ଆଦେ, ଅମନ ଆଲା ନ ଆଦେ। କେନୁ ଥିଲ ବୋ ଏତେ ବେଲ୍? କେନୁ ଥିଲ ବୋ? ହଁ, ଏତ୍କି ବେଲ୍ ତ 2 ଘଣ୍ଟା ହେଲାନ ଫୋନ୍ କଲି ନ ତତେ। ଟାଇମ୍ ନା ଲାଗେ ଆଲା ବେଲେ। ଏବେ ମଦ ପିଇ ଯାଇଥିଲୁ ଫେର୍? ନାଇଁ ତ। ଜନା ପଡୁଛେ ଭାଇ ମଦ ପିଉଛୁ ବୋଲି। କେତେ ମନା କରମୁ ବୋ ତତେ? ସବୁବେଲେ ମଦ ପିଉଥିବୁ ଯେ ତୋର୍ ଦିହି ପା ଖରାପ ନାଇଁ ହୁଏ କେଁ ସବୁବେଲେ? ନା ପିଇବ ମଦ। ଛାଡ଼ ବୋ। ଏଟଲିଷ୍ଟ ତୋର୍ ପରିବାର କଥା ତ ହେଲେ ଭାବ୍ ବୋ। ଘରକେ ଯାଇକରି ଝଗଡ଼ା କରୁଛୁ, ସେମାନେ କାଣା ଭାବୁଥିବେ ଟିକେ ହେଲେ ଭାବ୍। ଇଟାକେ ଯେତେ କହେଲେ ବି ନା ମାନିବୁ। ଯାହା କହେଲେ ବି ଯେ ସେ ଦରପୁଡ଼ା କାଟ। ମତେ ଯେତେ ମାଟିବୁ ମାଟ, ମୁଁ ସେଇ ଦରପୁଡ଼ା କାଟ। ଇ ସତ୍ କହୁଛେ ବୋ। ଧିକ୍କାର ଲାଗୁଛେ ଗୁଟେ ମୋର୍ ସାଙ୍ଗ ଆଏ ବୋଲିକରି। ଯେତେ ହେତେ ଦିନ କହେଲୁ ନା, ମାନବାର୍ କଥା ବୋ ତୁଇ ଟିକେ। ହେଁ? ଏ ମା, କାଁ ହେଲା, କାଁ ହେଲା ଭାଇ? ଏ ଭାଇ, କାଁ ହେଲା? ଏ ଭାଇ, ଏ, କାଁ ହେଲା? ଏ, କାଁ ହେଲା ଭାଇ? ଏ, ଏ।